ଭାବୁଥିବେ ନା, ଇ ସରେଇ, ଇ ଚୁଇଲ୍ ମାନେ କାଏଁଥି ଲାଗି ଆନିଛେ ବୋଲିକିନା? ତ ଇଟା ଆନିଛେ ମୁଇଁ ଗୁଟେ ସ୍ପେସିଆଲ୍ କାମ୍ ଲାଗି। ତ ଏଥିରେ ଗୁଟେଥିରେ ମଟନ୍ ହେବା, ଆଉ ଗୁଟେଥିରେ ରକ୍ତି ଭଜା ହେବା, ଆଉ ଗୁଟେ ଚମ୍ପାରନ୍ ମିଟ୍ ହେବା। ତ ଇ ଭିଡିଓ ତ ଦେଖି ସାରିଥିବେ ନ? ବାକି ଇଟା ତାର୍ ଆଉ ଟିକେ ଆଗର ଭିଡିଓ ଏ, ଆର୍ ଇଟା ଆମେ ବାହାରିଛୁଁ ନୂଆଖାଇ ଲାଗି, ବାହାରିଥିଲୁ କହନ। ତ ଗଣେଶ ପୂଜା ଦିନ ସନ୍ଧ୍ୟାରେ ହିଁ ଇଟା ବାହାରି ପଡ଼ିଥିଲୁ ଆମର୍ ଗାଁକେ ଯିବାର୍ ଲାଗି। ତାପରେ ହେନ ପହଞ୍ଚି ଗଲୁ, ପହଞ୍ଚୁନ୍ ସାର୍ ଦେଖ, ମୁଇଁ ଇଟା ଚାଉଲ୍ ଛନକି ଲାଗୁଛେଁ ନାନୀ ମାନକର୍ ସାଙ୍ଗେ, ଆଉ ବଢ଼ିଆ ଲାଗ୍ସି ନା। ସମସ୍ତେ ମିଶିକରି ଗୁଟେ କାମ୍ କରବ, ଯେତେ ମଜା ଲାଗ୍ବା ଗପ୍ ସପ୍ କରିକିନା, ହେଇ ମଜା ଲାଗି ହିଁ ମୁଇଁ ଯାଇକିନା ସାଙ୍ଗେ ସାଙ୍ଗେ ପୁରା ଫଟ୍ ସେ ମିଶିଗଲି। ଆଉ ସତେ ହିଁ ବହୁତ ବଢ଼ିଆ ଲାଗୁଥିଲା। ଭିଡିଓ ବି ଟିକେ ଟିକେ ବନଉଥିଲି, ସେମାନେ ବି ହଁ ବୋଲୁଥିଲେ, ଆଉ ଭଲ୍ ହିଁ ଲାଗଲା। ଆଉ ଇଟା ଆମେ ନୂଆଖାଇ ଦିନଟା ସକାଲୁ ଗାଧି ବୁଡ଼ି କରି ଆଉ ଗୁଟେ ନାନୀ ସାଙ୍ଗେ ଇଟା ମୁଇଁ, ମାନେ ମୋର୍ ଜେଠାନୀ ସାଙ୍ଗେ ଇଟା ମୁଇଁ ପିଠା ମଡ଼ା ଗଢ଼ି ଲାଗୁଥିଲି। ଦେଖ, କେନ୍ତା ମସ୍ତ ବନିଛେ ନା, ପୁରା ସଫ୍ଟି ସଫ୍ଟି, ପୁରା ଉପର କ୍ରିସ୍ପି, ଭିତର ସଫ୍ଟ। ଆଉ ଇଟା ତ ନାଇଁ କହ, ପୁରା ଏକଦମ୍ ଗୁହୁଡ଼େ ଆମେ ବସିଛୁଁ ପୁରା ଇଟା ପିଠା ଗଢ଼ବାର୍ ଲାଗି। ଓଃ, ଯେନ୍ ମଜା ଏଇନେ କହନ ପୁରା କ୍ୟାମେରା ସାମ୍ନାରେ, ହେଁ। ଆଉ ସମସ୍ତେ ଆକ୍ଚୁଆଲି କାମରେ ସମସ୍ତେ ଲାଗି ପଡ଼ିଥିଲୁ। ଆଉ ଦେଖ, ଏତେଟେ ଜଣ୍ ଅଛୁ ଯେ ଆମେ କିନି ଆମର୍ 120 ଜଣ୍ ବେଲେ ଏତେ ଜଣ୍ ଭିତରେ ବି ଆମେ ମିଶିକିନା କରୁଛୁଁ, ଇଟା ଗୁଟେ ବହୁତ ବଡ଼୍ ଜିନିଷଟେ। ଆଉ କାହାର ହାତ୍ ବି ଦେଖ ନେଇ ଅଟକିବାର୍ କି ନେଇ ଥେବବାର୍, ପୁରା ଯେନ୍ ଯେନ୍ତା ହିସାବେ ମାନେ ନିଜର୍ କାମରେ ଲାଗି ପଡ଼ିଛନ୍। ଆଉ ପୁଅ ପିଲାମାନେ ଇହାଡ଼େ ରନ୍ଧା ରୁନ୍ଧିର ବ୍ୟବସ୍ଥା କରିଛନ୍, ଚୁଇଲ୍ ଜଲା ଜୁଲି। ଆଉ ଏଇଟା ଆଉ ଗୁଟେ ନାନୀ ଗୁଟେ ଠିଆ ହେଇକିନା ପୁରା କଣ୍ଟିନ୍ୟୁଅସ୍ ପୁରା ଆରମ୍ଭରୁ ଛାଣଲେ ଯେ ପୁରା ଲାଷ୍ଟ ତକ୍ ହିଁ। ଆଉ ଏଥିରେ କାଁ କରିଥିଲେ, ସେ ଖୁଆ ଆଉ ଯେନ୍ ଛେନାପୋଡ଼ ଥିସି, କାଁ କାଣା ମାନେ ସବୁ ଭରା ଭରି କରୁଥିଲୁ। ଆଉ ଏଇଟା ଆମର୍ ଘରର୍ ଭିଡିଓ ଏ, ଏତେ ବଢ଼ିଆ ଲାଗୁଥିଲା ଏଇଟା କହନି। ପ୍ରନ୍ ଆଉ ଆଲୁର ଗୁଟେ ବେସର ଦେଇକିନା ସାଉଥ୍ ଇଣ୍ଡିଆନ୍ ଷ୍ଟାଇଲରେ ବନେଇଥିଲି ମୁଇଁ। ଆଉ ଏଇଟା ପକୋଡ଼ି, ଭୁଜା ଆଉ ସାମ୍ବର ଆଉ ଚଟନି, ପିଆଜ, କଞ୍ଚା ଲଙ୍କା ସାଙ୍ଗେ ଗୁଟେ ମସ୍ତ ପାଗଟେ ବନେଇଥିଲି। ତାପରେ ଯେନ୍ ପ୍ରନ୍ ବନେଇଥିଲି ନା, ବଲିଗଲା ନା, ହେଥିରେ ଦେଖ ଭଜା ଆଲୁ, ପିଆଜ ଆଉ କଞ୍ଚା ମିର୍ଚା, ଧନିଆ ପତର୍ ଆଉ ଭୁଜା ମୁଢ଼ି ଆଉ ଟିକେ ସୋରଷୋ ତେଲ୍ ଟିକେ ଦେଇ ଦେଇ କରି ଏତେ ସୁନ୍ଦର ପାଗଟେ ହେଇଥିଲା ନା ପୁରା, ହେଁ, ନାଇଁ ଖାଇଲା ଲୋକ୍ ବି ପୁରା ବାସ୍ନାରେ ଭାଗି ହେବା, ଯେତେ ମସ୍ତ ଲାଗୁଥିଲା ଯେ। ଆଉ ସତେ ଭଲ୍ ଲାଗଲା, ଆଉ ଏଇଟା ଖାଇଦେଲି। ଦେଖ। ଏଇଟା ଦେଖ, ଏଇଟା ସେ ଯେନ୍ ପ୍ରନ୍ ଆଉ ଆଲୁର କଷାଟା। ଆଜିର ଚିଙ୍ଗୁଡ଼ି। କେତେ ବଢ଼ିଆ କଷିଛେ ନା ଦେଖ, ପୁରା ଏକଦମ୍ ତେଲଟା ପୁରା ସେପାରେଟ୍ ହେଇଯାଇଛେ। କେନ୍ତା ହେଇଛେ କହ। ଆଉ ଏଇଟା ସାଉଥ୍ ଇଣ୍ଡିଆନ୍ ଷ୍ଟାଇଲରେ ବନେଇଥିଲି ଏଥିରେ। ଆଉ ଲାଷ୍ଟକେ ହେଲା ପରେ ଟିକେ କରି ଲିଫ୍ ଟିକେ ଦେଇଥିଲି, ମାନେ ଯେନ୍ ହେଇଗଲା ନା, ଇନ ପାନି ଟିକେ ଗରମ ପତ୍ର ଖାସନ୍ ନା, ହେଟା ଦେଇଥିଲି, ତାର ଗୋଟେ ମାନେ ଫ୍ଲେଭର ଲାଗି। ପହଲାରୁ ନାଇଁ ଦେଇ, ଲାଷ୍ଟରେ ହିଁ ଆଡ୍ କରିଥିଲି ତାହାକେ। ତାପରେ ଇଟା ଦେଖ କେନ୍ତା ମସ୍ତ ବିକୁଛନ୍ ପୁରା। ଆମର ବଲାଙ୍ଗୀର ହେଲେ ବି ଟାଉନ ଭିଡିଓ ଭଲ୍ ଲାଗଲେ ଲାଇକ୍, ଫଲୋ ଟିକେ କରିଦେବେ। ଧନ୍ୟବାଦ। Thank.